CPS ତମେ? CPS। Hello friends, good morning. ତ ଆଜି ଦେଖମା ଆମେ ରାତିରୁ ବାହାରି କରି କେନ୍କେ ଯିବାର୍କେ ପଡୁଛେ ଆଉ କାଁ ହେଲା ଯେ ଯିବାର୍କେ ପଡୁଛେ। ଇଟା ଦେଖ, ଆମେ ରାତିରୁ ବାହାରିଥିଲୁ ଯେ ଇଏ ସକାଲ ବି ପାଇଗଲାନ। ଆଉ କେନ୍ତା କୁହୁଡ଼ି ପଡ଼ିଛେ ଦେଖ, ଥଣ୍ଡାରେ ତ ପୁରା ବାହାରବାରଟା ପୁରା ଲାଗିଛେ। ଆମେ ବସ୍ ଭିତରେ ବି ଅଛୁଁ ଯେ ପୁରା କାଚ୍ କାପି ଦେଇଛୁ ନା, ଜାନିପାରୁଥିବେ ଭିଡିଓରେ ଦେଖିକରି। ଆଉ ଇଟା ହେଇଗଲା ଆମର୍ ଭବାନୀପାଟଣା ବସ୍ ଷ୍ଟାଣ୍ଡ। ଆର୍ ବାବୁ ଦେଖ କେନ୍ତା ସବୁଆଡ଼େ ଦେଖୁଛେ ସିଟ୍ରେ ବସିକରି ସମସ୍ତଙ୍କେ। ଆଉ ଆଜ୍ଞା ଦେଖ, ଖରା ତାପୁଛନ୍ ଟିକେ ବାହାରିକିନା। ଆମେ ଦୁଇ ମା ପୁଅ ବି ଟିକେ ଫଟୋ ହେଇ ଯାଏସୁଁ ବଏଲୁ ଆଉ ଉଠିଗଲୁ। ଆର୍ ବାବୁର ବଦମାସି ଦେଖ କେନ୍ତା ଷ୍ଟାର୍ଟ କରୁଛେ। ଏତେ ବଦମାସ ହଉଛେ ଯେ ବିଲକୁଲ ବନ୍ଦ ନି କରବାର୍। ଯେନ୍କେ ଗଲେ ବସ୍ରେ ବସ କି ବାଇକ୍ରେ ବସ, ଯେନେ ବସଲେ ପୁରା ବଦମାସି ଷ୍ଟାର୍ଟ ହେଇଯାଉଛେ ତାର୍। ଭିଡିଓରେ କଣ୍ଟିନ୍ୟୁ ରହୁନ୍, ଦେଖିପାରବେ କେତେ ବଦମାସି କରୁଛେ ଆଜ୍ ଦିନ ସାରା। ଆଉ ଏତେ ସାରା ଜର୍ଣ୍ଣି କରବାର୍ ଅଛେ, ଆପଣମାନଙ୍କର ସାଙ୍ଗେ ଇଟା ସେୟାର କରୁଛେଁ ମୁଇଁ। ଆଉ ଇଟା ଦେଖ, ଗାଡ଼ି ଛାଡ଼ଲାନ ଇଟା ଭବାନୀପାଟଣା ବସ୍ ଷ୍ଟାଣ୍ଡରୁ। ଦେଖ ଇଟା କେତେ ଦୁକାନ ବଜାର ବି, ଏତେ ସକାଲୁ ସକାଲୁ ଲୋକମାନେ କେତେ ମେହନତ କରୁଛନ୍, ପୁରା ସକାଲୁ ଉଠିକିନା ଆସିକି ଦୁକାନ କେତେ ଖୁଲିଛନ୍ ବିଚରେ। ଆର୍ ବାବୁକେ ଦେଖ, ଇଟା କେନ୍ତା ବଦମାସି କରୁଛେ ଯେ। ଆଉ ଦେଖ, ଇଟା ଭବାନୀପାଟଣାର ସଂସ୍କୃତି ଭବନ ବି ଆପଣମାନକେ ଦେଖେଇ ଦଉଛେଁ, ଇନେ ଅଛେ, ଯେଭେ ଆଇଲେ ଦେଖବେ। ଦେଖ, ଇଟା ଭବାନୀପାଟଣା ଟୋଟାଲ ଟାଉନ ଦେଖେଇଦେବି ମୁଇଁ ଆପଣମାନକେ, କେନ୍ତା ଅଛି, କେନ୍ତା ଲାଗଲା ଯେ କମେଣ୍ଟରେ କହେବେ। ଇଟା ହଉଛେ ଆମର୍ ଭବାନୀପାଟଣା। କେନ୍ତା ଛୋଟ ଛୋଟ ଠେଲା ମାନେ ଦେଇକରି ବସିଛନ୍ ଲୋକମାନେ। କେତେରେ ହୋଟେଲ କାଣା କାଣା ଅଛି ଯେ ଆପଣମାନେ ଭିଡିଓରେ ଦେଖିକିରି ଜାନିପାରବେ କେନେ କାଣା ଅଛି ଯେ। ଆଉ ଗୁଟେ ତ ପୁରା ସ୍ପେସିଆଲ ଜିନିଷ ଗୁଟେ ଦେଖ, ଇଟା ମାଛ୍ ବନେଇଛନ୍ ପୁରା ଟାଇଲ୍ସରେ। ଦେଖ, ଇଟା କେତେ ସୁନ୍ଦର ହେଇଛେ ନା, କମେଣ୍ଟରେ କହେବେ ଯାହା ଯାହାକେ ଭଲ୍ ଲାଗଲା। ଆଉ ଯେନେ ଦେଖିବେ ଆଜି ଥଣ୍ଡା ଦିନରେ ଖାଲି ଚା ପିଉଛନ୍। ଦେଖ, ଯେନ୍ ଜାଗାରେ ଦେଖିଲେ ଖାଲି ଲୋକମାନେ ପୁରା ଠୁଲ୍ ହେଇକିନା ଖାଲି ଚା ପିଉଛନ୍ ଦୁକାନ ମାନକେ। ଆର୍ ବାବୁ ଦେଖ କେନ୍ତା ପୁରା ଭେକଲି ଗଲାନ ବାହାର ଦୁନିଆ ଦେଖିକିରି ସକାଲୁ ସକାଲୁ, ନହେଲେ ଏତେ ବେଲ୍ ତକ୍ ତ ଶୁଇଥିସି ନ। ଆଉ ଦେଖ, ଇଟା ଗୁଟେ ଆମେ ପହଞ୍ଚି ଗଲୁନ ରେଲୱେ ଟ୍ରାକ୍ ନିକେ। ଆଉ ଇଟା ଆଗକେ ପଲେଇ ଆସ୍ଲୁ ପ୍ରଗତି କଲେଜ ନିକେ। ଦେଖ, ଛୁଆମାନେ କେନ୍ତା ଖରା ତାପୁଛନ୍ ଯେ। I love ପ୍ରଗତି ଲେଖା ହେଇଛେ ବି, କେତେ ସୁନ୍ଦର ଡେକୋରେଟ୍ କରିଛନ୍ ପୁରା କଲେଜ ସାମ୍ନାକେ। ଆଉ ଇଆଡ଼େ ଦେଖୁନ୍ କେତେ ସୁନ୍ଦର ସିନ୍ ଅଛେ ନା, କେତେ ସୁନ୍ଦର ହେଇଛେ ପୁରା ପାହାଡ଼ ମାନେ। ଆର୍ ବାବୁ ବି ସେ ସାଙ୍ଗେ ମସ୍ତି କରି ପକଉଛେ, ମତେ ତ ଦେଖବାର୍କେ ବହୁତ ମଜା ଲାଗୁଛେ। ଆର୍ ବାବୁକେ ଦେଖ, ଯେନେ ଦେଖିଲେ ତାର୍ କାଣ୍ଡ ସରବାର୍ ନାଇଁ। ଆଉ ଦେଖ, ଦୁକାନ ବଜାର, ଲୋକମାନେ ସାଇକେଲ ଥି ବି ଯାଉଛନ୍ ନା। ଆମେ ଟିକେ ଉତରି ଯାଇଛୁଁ ଦୁଇ ମା ପୁଅ ଆଜ୍ଞା ସାଙ୍ଗେ ଚାଲି ଚାଲି ଯିବାର୍ ଲାଗି। ଆଉ ଟିକେ ଆଗକେ ରେଲୱେ ଷ୍ଟେସନ ନିକେ ଟିକେ ଦୂର ଅଛେ ବୋଲେ ଟିକେ ଚାଲି ଚାଲି ପଲେଇ ଯାଏସୁଁ ବୋଇଲୁ। ଆଉ ସେ ସାଙ୍ଗେ ଲୋକମାନେ ବି କେନ୍ତା ଚାଲି ଚାଲି ଯାଉଛନ୍ ଦେଖ। ଇଟା ପଲେଇ ଆଇଲୁ ନା, ଆଉ ଟିକେ ଜଷ୍ଟ ଦୂର ଅଛେ, 100 ମିଟର ବାଗି। ଆଉ ଇଟା ଦେଖ କେନ୍ତା କାରନାମା କରୁଛେ ଆମର ବାବୁ ଷ୍ଟେସନରେ ବସିକରି। ବିଲକୁଲ ତ ଥାବେ ନି ବସବାର୍, ଇଦି ସେଦି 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 ଖାଲି ଚାଲୁଛେ ବୁଲୁଛେ ଆର୍ ନାଚୁଛେ ଡେଗୁଛେ। ଆଉ ଇଟା ଦେଖ, କାମ ଚାଲିଛେ କେସିଙ୍ଗା ରେଲୱେ ଷ୍ଟେସନ ଏଇଟା, ଯେନ୍ଟାକି ବହୁତ ସୁନ୍ଦର ଭାବେ ବନଉଛନ୍। ଆର୍ ବାବୁର ମସ୍ତି ଦେଖବ ଆଗକି। ଏ ଦେଖ, କେନ୍ତା ନାଚୁଛେ ଯେ, ବୁଆ ବୁଆ। ଏନ୍ତା ବି ନାଚୁଛନ୍ ଛୁଆମାନେ ଏକଲା। ଦେଖ ଏଇଟା କେନ୍ତା ନାଚି, ତାର୍ ନାଚି ତ ବନ୍ଦ ଏକା ନି ହେବାନି। ଯେତେବେଲେ ଦେଖିଲେ ଖାଲି ନାଚୁଛେ ନ ହେଲା ବେଲେ ଷ୍ଟେସନ ନିକେ। ଆଉ ଇଟା ଆମେ ବସବାର୍କେ ଯାଉଛୁଁ, ଟ୍ରେନ୍ ପଲେଇ ଆଇଲା, ବସି ଗଲୁ ନ। ଦେଖ, ଟ୍ରେନ୍ନେ ବାବୁ କେନ୍ତା ପଲେଇ ଯାଇଛେ ଆବାଜ ଶୁନି ଶୁନି। ପୁରା ଟାୟାର୍ଡ ହେଇଗଲୁନ ସବୁ, ଇଆଡ଼େ ସିଆଡ଼େ ହେଇଗଲୁନ ଆଜକା। ରାତିରୁ ଉଠି ଯାଇଛୁଁ ତ, ହେଥିର୍ଲାଗି କହି କରି। ଆର୍ ବାବୁ ବି ଦେଖ, ସମସ୍ତଙ୍କେ ଖାଲି ଦେଖୁଛେ, ନୂଆ ନୂଆ ଲୋକକେ ଦେଖବାର୍ଥି ମାତି ଯାଇଛେ ପୁରା। ଆଉ ଗୁଟେ ବହୁତ ସୁନ୍ଦର ସିନ୍ ଦେଖାବି, ଇଟା ଆମର୍ ଟିଟଲାଗଡ଼। ଇଠି ପାହାଡ଼ ଦେଖ, ପୁରା ଗୁଟେ ନ ପଥର ଅଛେ। ଆଉ ଇଟା ଦେଖ, ଟ୍ରେନ୍ ଟିକେ ଅଟକିଛେ ବୋଇଲେ ଛେଲ୍ ଗୁଟେ ବି ପଲେଇ ଆସିଛେ ପାସ୍କେ। ଆଉ ଦେଖ, ପୁରା ସମସ୍ତେ ଥଣ୍ଡା ଲାଗି ସେମାନେ ପୁରା ବସି ଯାଇଛନ୍ ଟ୍ରେନ୍ ଭିତରେ। ଆଉ ଟିଟିଲାଗଡ଼ ଜଙ୍କସନ୍ ଇଟା କେତେ ସୁନ୍ଦର, କେତେ ସୁନ୍ଦର ହେଇଛେ ନା ଆମର୍ ଟିଟିଲାଗଡ଼। ବାବୁ ଶୁଇ ପଡ଼ଲା କେତେ ଭିତରେ। ଆଉ ଇଟା ଦେଖୁନ୍, ଲକ୍ଷ୍ମୀକରଣ ଅଛି, ସେମାନେ ବଜେଇଛନ୍ ଟିକେ। ବାବୁକେ ଦେଖ, ଲାଗୁଛନ୍ ସାଇଡ୍‌ରେ ବସିକରି ଯେ, ଆର୍ ବାବୁ ପୁରା ବାହାରେ ଦେଖବାର୍ କେ ଏତେ ମାତିଛେ ଯେ ତାଙ୍କର୍ ମୋବାଇଲ୍ ବି ଧ୍ୟାନ ବି ନି ଦେବାର୍। ସେମାନେ ଯେ ଖାଲି ଲାଗୁଛନ୍ ଆମର୍ ବାବୁକେ। ଆଉ ଇଟା ଆମେ ପହଞ୍ଚି ଗଲୁନ ବଲାଙ୍ଗୀର ନିକେ। ଦେଖ, କେତେ ସାରା ଲୋକ୍ ଅଛନ୍ ଆଜକା। ପୁରା କେତେ ସ୍ପିଡ୍ ଯାଉଛେ ଆଜି ଟ୍ରେନଟା। କେତେ ସୁନ୍ଦର ଭିଉ ହେଇଛେ ନା? ଇଟା ହଉଛେ ଆମର୍ ଓଡ଼ିଶା। ଓଡ଼ିଶାରେ ଏତେ ସୁନ୍ଦର ସୁନ୍ଦର ଜିନିଷ୍ ଜାଗା ଦେଖବାର୍ କେ ମିଲସି। ଆଉ ବାବୁକେ ଭୋକ୍ କରୁଥିବା ବୋଲି ଘିନି ପକେଇଛୁଁ ଇଟା, ଖୁଏଇଦେମୁ ଭାତ ଟିକେ ଏବେ। ଆଉ ଏଇଠି ଦେଖ, ଆମର ବାବୁ କେନ୍ତା ବସିଛେ ଯେ, ତାର୍ ବାପା ନେ କେନ୍ତା ଲାଗୁଛେ, ଗୋଡ଼ ହଲା ଦେଖୁଛ କେନ୍ତା ଉତ୍ପାତ ହଉଛେ ଯେ। ଆଉ ଇଟା ବି ଆସିକରି ପହଞ୍ଚି ଗଲୁନ ଗୁଟେ ଷ୍ଟେସନ ନିକେ। ଦେଖ ଇଟା। ଫେର୍ ଇଟା ବାହାରିଗଲା। କେତେ ଦୂର୍ ଆଜ୍ ଯାଉଛୁଁ ଦେଖବ, ଭିଡିଓରେ କଣ୍ଟିନ୍ୟୁ ରହେବ ବୋଇଲେ ଦେଖିକରି ଜାନିପାରବ। କେତେ ସୁନ୍ଦର ବ୍ରିଜ୍ ଗୁଟେ ଆଏ ଦେଖ ଇଟା। ଫୁଲ୍ ଡେ ଆଜକା ପୁରା ଜର୍ଣ୍ଣିରେ ଖାଲି ପଲିଗଲା ଆମର୍। ଦେଖ, ଆମର୍ ବାବୁ କେନ୍ତା ମସ୍ତି କରୁଛେ, ସବୁ ଜିନିଷ୍ ପତର୍ ଫିଟି ଦେଲାନ। ଇଦି ସେଦି, ଇଦି ସେଦି ଖାଲି କରୁଛେ, ତାର୍ ମୁଡ୍ ଗୋଡ଼ ପୁରା ଏତେ ବଦମାସି କରୁଛେ ଯେ ତାକେ ଧରିକରି କେନ୍ତି ଯିବାଟା ପୁରା ଅସମ୍ଭବ। କେନ୍ ଆଡ଼େ ଧାନ୍ କାଟି ସାରିଦେଲେନ, କେନ୍ ଆଡ଼େ ଧାନ୍ କାଟି ନି ହୋଇ ସାରନ୍। ଆମ ବାବୁର ମସ୍ତି ସେ ସାଙ୍ଗେ ଚାଲିଛେ। ସିଟ୍ ଖାଲି ହେଇଗଲାନ, ବାକି ଆମେ ଏକଲା ଅଛୁ ନା। ଫିର୍ ବି ଆମର୍ ବାବୁର ମସ୍ତି ନି ଯିବା। ଦେଖ କେନ୍ତା କରୁଛେ ଯେ। ଯିଏ ଆସ୍ଲେ ସିଟ୍ ନିକେ ସେ ତାକେ ଲାଗି ପକଉଛେ, କାହାକେ ନି ଛାଡ଼ବାର୍ ଅଛି। ଟ୍ରେନ୍ ଭିତରେ ଇଟା ଦେଖ, ବସିକିନା ଏନ୍ତା ବାଦାମ ବିକୁଛନ୍ ଯେ, ଏନ୍ତାଟା ତ ଆଉଥିବେନ। ଖାଲି ଟ୍ରେନ୍ ଏକା ଚଢ଼ି ଯାଉଛେ, ଏମାନଙ୍କର ସକାଲୁ ରାଏତ୍ ହେଇଯାଉଛେନ, ଖାଲି ଇଠାନେ ନ ବିକି ଦଉଛନ୍। ତିନ୍ ଥର ଲେଖା ଆଉଥିସନ୍ ଆଉ ଯାଉଥିସନ୍। କେତେ ସୁନ୍ଦର ବିଲ୍ଡିଂ ଗୁଟେ ବନିଛେ ଇଟା। ଆଉ ଇଟା ଆମେ ସମ୍ବଲପୁର ବ୍ରିଜ୍ ନିକେ ପହଞ୍ଚି ଗଲୁନ। ଦେଖ ଇଟା ସମ୍ବଲପୁର ନୁ ବୁର୍ଲା ଯିବାର ବ୍ରିଜ୍, କେତେ ସୁନ୍ଦର ଦିଶୁଛେ ନା? ପାନି ନି ଆସବାର ବେଲେ ସବୁ ପୁରା କାଉର ବସିକରି ପୁରା ଛୋଟ ଛୋଟ ଜବର ଲେଖେ ହେଇଗଲାନ, କେନ୍ତା ଗ୍ରୀନ୍ ଗ୍ରୀନ୍ ବି ଦିଶୁଛେ ଟିକେ। ବାକି ବହୁତ ସୁନ୍ଦର ଦିଶୁଛେ ଭିଉଟା। ଆଉ ଆଗକେ ଦେଖମି, ସେନେ ନୂଆ ବ୍ରିଜ୍ କେନ୍ତା ବନେଇଛନ୍। ଇଟା ଓଭର ବ୍ରିଜ୍ ଦେଖ କେତେ ସୁନ୍ଦର ଏଥର ନୂଆ କରି ବନେଇଛନ୍, ବହୁତ ସୁନ୍ଦର ହେଇଛେ। ଏଇଟା ଦେଖ, ଘର୍ ମାନେ ବି ବସିଗଲାନ, ଇଆଡ଼େ ତ ଘର୍ ମାନେ ନି ଥାଇ, ଏଥର ନୂଆ ନୂଆ ଘର୍ ମାନେ ବି ବନେଇ ଦେଲେନ, ପୁରା ରେଲ୍ ଲାଇନ୍ ତରାକେନ। ଦେଖ, ପୁରା ଗାଁ ଲେଖେ ବସିଗଲାନ। ଆଉ ଇଟା ଆଜ୍ଞାକେ ଦେଖ, ଆମର୍ ବିସ୍କୁଟ୍ ଟିକେ ଖାଇଥିବା ସେନ ବୋଇଲେ ଲେଟ୍ ହେଇଗଲାନ ଯେ। ଏବେ ଦେଖ, ଇଟା ଅଟକାବା ସମ୍ବଲପୁର ଷ୍ଟେସନରେ। ଏଇଟା ଗାଡ଼ି ଟିକେ ସ୍ଲୋ କଲାନ ଟ୍ରେନଟା। ଆଉ କେତେ ଲୋକ୍ ବସବେ ଯେ ଦେଖମା ଏଇ ଜାଗାରେ। ଦେଖ, ଇଟା ପଲେଇ ଆସିଲେନ ବସବାର୍ ଲାଗି। ଇଟା ଗୁଟେ ନୂଆ ସହେଲି ବୋଲଛେ ଏଇଟା, ଆସିକରି ବସିଗଲେନ। ଆଉ ଆମେ ଆସିକରି ଉତରି ଗଲୁନ ଫାଇନାଲି ଆମର୍ ଏରିଆନେ, ଝାରସୁଗୁଡ଼ାନେ। ଆଉ ଇଟା ଆସିକରି ପହଞ୍ଚି ଗଲୁନ ତାର୍ ମାମୁଁ ନିକେ। ଆର୍ ବାବୁ ତାର୍ ମାମୁଁକେ ବହୁତ ଖୋଜୁଥିଲା, ହେଥିଲାଗି ପଲେଇ ଆସିଛୁଁ।